ଜୁହାର, ଜୟ ମା ସମଲେଇ। ଆର୍ ସମସ୍ତେ କେନ୍ତା ଅଛ? ଆର୍ ମୋର୍ ଭିଡିଓ ନେ ତମକେ ସ୍ୱାଗତ କରୁଛେଁ। ବହୁତ ଦିନ ପରେ, ଏକ ହପ୍ତା ପରେ ଆର୍ ଭିଡିଓ ଗୁଟେ ଆନିଛେଁ, ଯେନ୍ଟା କି ଭିଡିଓ ବନେଇ ନି ପାରୁଥି। କାଏଁ କି ଘରର୍ କାମ୍ କରବାର୍, ଯେନ୍ଟା କି ଚନା ଚୁନି ଜଗବାର୍ଟା ତ ଜାନିଛ, ଆଗଲେ ନୁ ଭିଡିଓ ମାନେ ଦେଖିଛ। ଯେନ୍ଟା କି ମୁଇଁ ବି ଇଟା ସକାଲୁ ନୁ ଉଠ୍ସି 7 ବଜେ ଆଡ଼କେ, ଆରୁ ଟିକେ ଗିଆ ବୁଇଲ୍ ଇଟା ଲେହେର୍ ମନକେ ଖି ଖୁଆ ଦେସି, ତ ଜଗବାକେ ପଡ଼୍ସି। ଆରୁ ଆଜି କଲେଜ୍ ଯିମୁ। ଇଛନ୍ ତ ପହେଲା ଗାଧେଇ, ତାର୍ ଇଟା ଅଛେ ଆମର୍ ସୁଇମିଂ ପୁଲ୍, ଦେଖିପାର, ଯେନ୍ଟା କି ଦେଶୀ ବାଲା ସୁଇମିଂ ପୁଲ୍। ତ ଏବେ ଗାଧେଇମି ଆର୍ ତାର୍ ପରେ ରେଡି ହେମି ଆରୁ ଯିମି। ତ ଚାଲ, ଗାଧେଇମି ମୁଇଁ। ତ ଗାଇସ୍, ଆମେ ଯାଇଥିନୁ କଲେଜ୍। ମୋର୍ ଥିଲା ଲାଷ୍ଟ କ୍ଲାସ୍, ଯେନ୍ଟା କି ଆମର୍ ପୁରା ଆର୍ କେବେ ବି କ୍ଲାସ୍ ନି ଏକା ହେଇନା। ତ ଆମର୍ ଯେନ୍ଟା ଲାଷ୍ଟ କ୍ଲାସ୍ ଥିଲା, ଆରୁ ତ କେବେ ବି ନି ହେନା। ଏଇଟା ଥିଲା ଆମର୍ 2025 +2 ସେକେଣ୍ଡ ଇୟର୍ର ଲାଷ୍ଟ କ୍ଲାସ୍। ଆରୁ ଖାଲି ଫେରୱେଲ୍ ଦିନେ ଏମୁ, ଆର୍ ସରସ୍ୱତୀ ପୂଜା ଦିନେ ଡାଇରେକ୍ଟ ଏକ୍ଜାମ୍ ଦିଏମୁ। ଆର୍ ଯେନ୍ଟା ଆମର୍ ସିଲଭର ଜୁବଲି ହେବାକେ ଥିଲା 15 ତାରିଖ, ଯେନ୍ଟା କି ଜାନୁଆରୀ ମାସେ, ସେଟା କ୍ୟାନସଲ୍ ହେଇଗଲା ନା। ଆରୁ ଏକ୍ଜାମ୍ ପାଖି ଆଲାନ, ତ ସିଲଭର ଜୁବଲି ଏକ୍ଜାମ୍ ସରଲେ ମାର୍ଚ୍ଚ ମାସେ କର୍ମା ବୋଲିକରି ସାର୍ ମାନେ କହୁଥିଲେ। ଆରୁ ଆମର୍ ଯେନ୍ଟା କି କ୍ଲାସ୍ ତ ଆର୍ କେବେ ବି ନି ହେନା। ଜାନିଛ, ଖାଲି ଜାନୁଆରୀ 26 ଦିନେ ଏମୁ, ଫେରୱେଲ୍ ଦିନେ ଏମୁ, ଆର୍ ସରସ୍ୱତୀ ପୂଜା, ଖାଲି 3 ଦିନ ଏମୁ, ସେଟା ବି କ୍ଲାସ୍ ନି କରୁଁ। ଏଇଟା ଥିଲା ଆମର୍ ଲାଷ୍ଟ କ୍ଲାସ୍, ଯେନ୍ଟା କି ଆର୍ କେବେ ବି କରବାର୍ ଲାଗି ନି ମିଲେ +2 ନେ। ଆର୍ ଆଗକେ +3 କଲେ ତ କରବାର୍ ଲାଗି ମିଲବା, ନେଇ ତ ନେଇ। ତ ବେଶୀ ୟାଦ୍ ଲାଗ୍ବା। ସାର୍ ମାନେ ବି ଯେନ୍ ଯେନ୍ଟା ମାନେ ପୁରା ବହୁତ ଭଲ୍ କରି ପଢ଼ଉଥିଲେ, ପୁରା ଅଲ୍ ସାର୍ ମ୍ୟାମ୍ କିନି ପୁରା ବହୁତ ସୁନ୍ଦର କରି ପଢ଼ଉଥିଲେ, ଏମିତି ବୁଝେଇ ବି ଦଉଥିଲେ, ଡାଉଟ୍ ବି ପୁରା କ୍ଲିୟର୍ କରୁଥିଲେ। ଅଲଗା କଲେଜ୍ ନେ ଯେନ୍ତା କି ଡାଉଟ୍ ଦୁଟା ବି କ୍ଲିୟର୍ ନି କରତ୍, ପଢ଼େଇ ଦେସତ୍, ଯେନ୍ ପଢ଼ଲେ ପଢ଼, ବୁଝଲେ ବୁଝ, ନାଇଁ ହେଲେ ଚାଲସତ୍। ତ ଆମର୍ କଲେଜ୍ ପୁରା ଏକ ନମ୍ବର କଲେଜ୍, BM college ସିକୁଆଁ। ତ ଆପଣମାନେ ବି କେନ୍ କେନ୍ ଦେଖୁଛତ୍, 10th ପଢ଼ୁଛତ୍ ବେଲେ ଆସ୍ବା ବର୍ଷ ଆମର୍ ସିକୁଆଁ ନେ କରବ। ଡେଲି ଦିନ୍କେ ଚାର୍ଟା କ୍ଲାସ୍ ହେସି ଆର୍ ପୁରା ଭଲ୍ସେ ପଢ଼ାସି, ଖାଲି ନିଜେ ଖାଲି ପଢ଼ବାର୍ ଅଛେ। ମିସ୍ ଲାଗ୍ବା, ସବୁ ସାର୍ ମ୍ୟାମ୍ କେ ପୁରା ମିସ୍ ଲାଗ୍ବା, ଯେନ୍ଟା କି ପଢ଼ଉଛତ୍, ଏତ୍କି ସୁନ୍ଦର କରି ପଢ଼ଉଥିଲେ। ବେଶୀ ୟାଦ୍ ଆସ୍ବା, କାଏଁ କି ଫେରୱେଲ୍ ବି ପାଖ୍କେ ଆଲା ନା। ଫେରୱେଲ୍ ଡେଟ୍ ବି ଫିକ୍ସ କରିଦେଇଛେ 27 ତାରିଖ, ହେଲେ ଦେଖୁଁ ଏନ୍ତା ଡେଟ୍ ଘୁଚ୍ବା କି ନି, ଏଟା ତ କହି ନି ପାରେ। ଇଏ 27 ତାରିଖ ବୋଲିକରି କହିଛନ୍, କେବକେ ଦେବେ ଯେ ଦେଲେ ଜନା ପଡ଼ବା। ତ ଗାଇସ୍, ଆଜିର୍ ଭିଡିଓ ଖାଲି ଏତ୍କି ଥିଲା, ଆର୍ ମିଲମା ନେକ୍ସଟ ଭ୍ଲଗ୍ ନେ।